ନମସ୍କାର, ଜୟ ଭୀମ ଫ୍ରେଣ୍ଡସ୍। କେନ୍ତା ଅଛ ସବୁ? ଆଶା କରୁଛେଁ ଭଲରେ ଥିବ, ଆର୍ ମୁଇଁ ବି ଭଲରେ ଅଛେଁ। ସମସ୍ତଙ୍କେ ମୋର୍ ନୂଆଖାଇ ଜୁହାର। ତ ଆଜି ଆମେ ସମସ୍ତେ ଗୋଟେରେ ନୂଆ ମାନୁଛୁଁ, ତ ସେ ସବୁ କିଛି ତମେ ବି ଦେଖବ। ଚାଲ, ମୁଇଁ ଦେଖଉଛେଁ। ଯେନ୍ତା ମୁଇଁ ବାହାରକେ ରେଡି ହେଇକିନା ବାହାରିଛେଁ, ସେନ୍ତା ଇମାନେ ମୋକେ ହାଇ କରି ସିଧା ଜୁହାର ଭେଟ୍ ହେଇ ସାରିଥିଲେ ନା, କାଏଁ ଯେ କି ଇମାନେ ମୁଇଁ ରେଡି ହେବା ଆଗରୁ ଆକା ସେମାନେ ରେଡି ହେଇକରି ସମସ୍ତଙ୍କେ ଜୁହାର ଭେଟ୍ କରୁଥିଲେ। ତାପରେ ସେନୁ ଆମକେ ବି ନୂଆ ଚୁଡ଼ା ଖାଇବାକେ ଦେଲେ ବେଲେ ଆମେ ବି ଖାଇଲୁଁ। ପଶ୍ଚିମ ଓଡ଼ିଶାର ଇଟା ହଉଛେ ଆମର୍ ଗରବ୍, ଆମର୍ ବହୁତ ବଡ଼୍ ଫେଷ୍ଟିଭାଲ୍, ଯେନ୍ଟା କି ଆମର୍ ନୂଆଖାଇ ତିହାର୍। ତାପରେ ସେନୁ ସିଧା ମୁଇଁ ମୋର୍ ଶଶୁର୍ ଆଉ ଶାଶ୍‌କେ ଜୁହାର୍ କଲି, ମାନେ ନୂଆଖାଇ ଜୁହାର୍। ତାପରେ ଆମର୍ ଘରେ ମୋର୍ ଭେନେଇ ଅଛନ୍, ମୋର୍ ଦିଦି ଅଛନ୍, ତାପରେ ତାଙ୍କେ ବି ଜୁହାର୍ କଲି। ଯାହା ବି ହଉ, ଯେତେ ବି ଝଗଡ଼ା ହେଇଥାଉ, ଯେତେ ବି ରାଗ ରୁଷା ଅଭିମାନ ହେଇଥାଉ, ବାକି ଇ ଆମର୍ ନୂଆଖାଇ ତିହାର୍ ଗୁଟେ ଏନ୍ତା ଭଲ୍ ତିହାର୍, ଯେନ୍ଟା କି ଯେତେ ଝଡ଼ ଝଞ୍ଜରେ ବି ଇ ଜିନିଷ୍ ପୁରା ସବକେ ମିଶେଇ ଦେସି। ତାପରେ ଇନ ମୋର୍ ହଜବେଣ୍ଡ, ତାଙ୍କର୍ ଫ୍ୟାମିଲି, ମାନେ ମୋର୍ ଫ୍ୟାମିଲି ସବକେ ଜୁହାର୍ ଭେଟ୍ କଲେ। ତାପରେ ସେନୁ ସିଧା ଆମେ ମୋର୍ ବଡ଼୍ ଶାଶ୍ ଲଗେ ପଲେଇ ଆସ୍ଲୁଁ। ତାପରେ ଏଇଟା ହଉଛେ ଦେଖ ମୋର୍ ବଡ଼୍ ଶାଶ୍। ତାପରେ ମୋର୍ ବଡ଼୍ ଶାଶ୍ ସାଙ୍ଗେ ମାନେ ଜୁହାର୍ ଭେଟ୍ ହେଇକିନା ସିଧା ପଲେଇ ଆସ୍ଲି। ତାପରେ ଏଇଟା ହଉଛନ୍ ମୋର୍ ଦେଢ଼ ଶଶୁର୍। ତାପରେ ମୁଇଁ ଆର୍ ମୋର୍ ହଜବେଣ୍ଡ ସେନୁ ଜୁହାର୍ କରିକିନା ସିଧା ଆଗ୍କେ ଆର୍ ପଲେଇ ଆସୁଥିଲୁଁ ବେଲେ ଏଇଟା ବି ହଉଛନ୍ ମୋର୍ ନିଜର୍ ମାନେ ଗୁରୁଜନ୍ ମାନେ, ଯେନ୍ଟା କି ବଡ଼୍ ବଡ଼୍ ଲୋକ୍, ଦିଦି, ନାନା, ସେମାନେ ଏକା ଥିଲେ। ତାପରେ ସେମାନଙ୍କର୍ ସାଙ୍ଗେ ଜୁହାର୍ ଭେଟ୍ ହେଲି। ତାପରେ ଏଇଟା ମୋର୍ ଦିଅର୍ ମାନେ ଭାତ୍ ଧରିକରି ବସିଥିଲେ ବେଲେ ମୁଇଁ ତାଙ୍କେ ଶାଗ୍ ସୁଗି ବାଢ଼ି ଦେଲି। ସବୁଦିନ୍ ତ ଆମେ ନିଜେ ନିଜର୍ ଘରେ ହିଁ ଖାଇସୁଁ, ବାକି ଇ ଦିନ୍ ଗୁଟେ ଏତେ ସ୍ପେଶାଲ୍ ଦିନ୍, ଯେନ୍ ଦିନେ କି ଆମେ ସମସ୍ତେ ଗୋଟେନେ ମିଶିକିନା ମାନେ ନୂଆ ଚୁଡ଼ା ଭାତ୍ ଶାଗ୍ ଖାଇସୁଁ। ମୋକେ ବି ଭୋକ୍ ଲାଗଲା ବେଲେ ଏଇଟା ମୁଇଁ ବି ବସିକିନା ତାଙ୍କର୍ ସାଙ୍ଗେ ଭାତ୍ ଭୁତି ଖାଇ ପକାଲି। ସେନୁ ସିଧା ଆମେ ପଲେଇ ଗଲୁ ଆମର୍ ଗାଁର୍ ସମସ୍ତଙ୍କେ ମାନେ ଜୁହାର୍ ଭେଟ୍ କରବାର୍ ଲାଗି। ସତ୍ କଥା କହେବାକେ ଗଲେ ମୋକେ ମାନେ ସକାଲୁ ହେନ୍ତି ବି ରନ୍ଧା ବଟା କରିକିନା ପୁରା ୱିକ୍ ଲାଗି ଯାଉଥିଲା ନା। ତାପରେ ଇ ଲୋକକେ ଦେଖ, ଡାନ୍ସ ଦେଖୁଛ ତ, କେଡ଼େ ସୁନ୍ଦର୍ ମାରୁଛନ୍। ତାପରେ ସେନୁ ସିଧା ଆମେ ଜୁହାର୍ ଭେଟ୍ ହେଇକିନା ପଲେଇ ଆସ୍ଲୁଁ। ତ ଆଜିର୍ ଭିଡ଼ିଓ ଏତ୍କି ଥିଲା। ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରବ, ହଁ, ଆର୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ଜୟ ଭୀମ।